ଆଜି ମୋର୍ ଭିଡିଓରେ ଦେଖୁନ୍, ଝାର୍ ଜଙ୍ଗଲ ଦେଖବାର୍ ଲାଗି ମିଲୁଛେ। ତ ଇଟା ଆମେ ଯାଇଥିଲୁ ଜଲ ମହାଦେବ, ସେଠାନୁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଇଟା ଦେଖୁନ୍, ଇଟା ତ ପୁରା ଜଙ୍ଗଲ ଏରିଆ ଏ, ପୁରା ଝାର୍ ଜଙ୍ଗଲରେ ଭରା ଜାଗା ଏ, ପାହାଡ଼ ଉପରେ ଝାର୍ ଜଙ୍ଗଲ ଏରିଆ। ତ ଦେଖୁନ୍, କେତେ ସୁନ୍ଦର ପୁରା ଗ୍ରୀନେରୀ ଗ୍ରୀନେରୀ ହେଇଛେ। ତ ଖରା ମାସେ ବି ସବୁଆଡ଼େ ସବୁଜ ଶାଗୁଆ ପୁରା ଦେଖା ଯାଉଛେ। ଏତ୍କି ସୁନ୍ଦର ଜଙ୍ଗଲ, ଜଙ୍ଗଲକେ ଦେଖିଲେ ଖୁସ୍ ବି ଲାଗ୍ସି। ତାପରେ ଦେଖୁନ୍, ଇଟା ସେନ୍କେ ପହଞ୍ଚି ଗଲୁ ଜଲ ମହାଦେବ, ଆଉ ସେଟା ମନ୍ଦିର। ତ ଇଟା ଜଲ ମହାଦେବ, ଇନ ବି ଇଟା ବି ଗୁଟେ ବଡ଼ ପିକନିକ୍ ସ୍ପଟ୍ ହେଇଗଲାନ ଇହାଦେ। ଆଉ ଆମେ ଇଟା ଦେଖୁନ୍, ଇନ ବସିକରି ଖାନା ପିନା କରି ଦଉଛୁ, ସିଙ୍ଗଡ଼ା ସୁଙ୍ଗଡ଼ି ଭୁଜା ଭୁଜି ସବୁ ଇଟା ଛୁଆମାନେ ଖାଉଛନ୍ ଆଉ ମଜା ମସ୍ତି ବି ଟିକେ କରୁଛନ୍। ତାପରେ ଦେଖୁନ୍, ସବୁଆଡ଼େ ଜଙ୍ଗଲ ଏକା ଅଛେ ଆଉ ବହୁତ ସୁନ୍ଦର ଏରିଆ ବି, ବହୁତ ବଢ଼ିଆ ଜାଗା, ଝରଣା ଜଙ୍ଗଲରେ ଭରା ଜାଗା। ତ ଛୁଆମାନେ ଖାଇ ପିଇକିରି ଦେଖୁନ୍, ଇଟା ପଲେଇ ଗଲେ ପାନି ନିକେ ଖେଲବାର୍ ଲାଗି। ଆଉ ପାନି ନ ଇଟା ଖେଲୁଛନ୍ ଆଉ ମାଛ୍ ଧରମୁ ବୋଲିକିରି ଜରି ଗୁଟେ ନେଇକିରି ମାଛ୍ ଧରୁଛନ୍ ଛୁଆମାନେ। ତ କେତେ ସୁନ୍ଦର ସଫା ପାନି ଦେଖୁନ୍, ଆଉ ବହୁତ ବଢ଼ିଆ ଲାଗୁଥିଲା, ବହୁତ ଭଲ୍ ଜାଗାଟେ। ଆପଣମାନେ ଯଦି ନି ଯିବା ଜଲ ମହାଦେବ, ଏବେ ଦେଖିବେ କେତେ ଭଲ୍ ଲାଗ୍ସି। ତାପରେ ଦେଖୁନ୍, ଇନ ଆମେ ଖାଇଦେଲୁ ଚଣା ଲେମ୍ବୁ। ତ ଇନ ଗୁଟେ ଆଜ୍ଞାଟେ ବିକୁଥିଲେ, ଗୁଟେ ଭାଇଟେ ବିକୁଥିଲେ ଚଣା ଲେମ୍ବୁ, ସେନୁ ଆମେ ଖାଇଦେଲୁ ଚଣା ଲେମ୍ବୁ। ଆଉ ବହୁତ ଭଲ୍ ଲାଗୁଥିଲା। ତାଙ୍କ ଚଣା ଲେମ୍ବୁ, ଭୁଜା, ମେକାଲିଆ ସବୁ ବିକୁଥିଲେ, ବହୁତ ବଢ଼ିଆ ଲାଗଲା ସବୁ। ତାପରେ ଇଟା ଭୁଜା ସିଙ୍ଗଡ଼ା ଟିକେ ଖାଇଦେଲୁ। ଆଉ ଦେଖୁନ୍, ଇଟା ରାନ୍ଧୁଛନ୍। ତ ଇନ ଆମେ ରାନ୍ଧଲୁ, ପିକନିକ୍ କରି ଯାଇଥିଲୁ ଆକ୍ଚୁଆଲିରେ, ଆଉ ଇନ ରନ୍ଧା ବଢ଼ା ବି ହେଲା। ତ ଇଟା ରାନ୍ଧବାରଟା ବି ଆରମ୍ଭ ହେଇଗଲା। ଦେଖୁନ୍ ତ, ଗୁଟେ ଆଡ଼େ ବସିଛେ ମାଂସ, ଆଉ ଇଟା ଗୁଟେ ଆଡ଼େ ରାନ୍ଧୁଛନ୍ ଭାତ୍। ତ ଏନ୍ତା ପିକନିକ୍ ଜାଗା ନା ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ଖରା ମାସ୍ ହେଲେ ବି ବହୁତ ଜଣ ଯାଇଥିଲେ ପିକନିକ୍ କରବାରେ। ଦେଖୁନ୍, ଯାହିଁ ଦେଖୁନ୍ ଲୋକ୍, ଖରା ମାସ୍ ବୋଲି ଭାବନ୍ ବି ନି, ଏତେ ଲୋକ୍ ଥିଲେ ଯେ ପୁରା ଡିସେମ୍ବର ମାସେ ଗଲା ଲେଖେନ୍ ଲାଗୁଥିଲା, ଡିସେମ୍ବର ମାସର ପିକନିକ୍ ସ୍ପଟ୍ ବାଗିର୍ ଲାଗୁଥିଲା। ଆଉ ବହୁତ ଲୋକ୍ ଥିଲେ। ଆଉ ଇନୁ ହରିଶଙ୍କର ନା ବହୁତ ପାଖର୍ ଜାଗା ଏ। ତ ହରିଶଙ୍କରନୁ 5 କି 7 କିଲୋମିଟର ଭିତରେ ଇଟା ଅଛେ। ଆଉ ଇନକେ ଆସବେ, ଦେଖିବେ, ବହୁତ ଭଲ୍ ଲାଗ୍ସି।